ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ରାଧା, ଆପଣମାନକେ ଆମ ରାଧାକୃଷ୍ଣ ସମ୍ବଲପୁରୀ ବ୍ଲଗ୍ରେ ସ୍ୱାଗତ କରୁଛେଁ। ଆଉ ଏଟା ଆପଣମାନେ ଥମ୍ବନେଲ୍ ଦେଖିକି ଜାନି ପାରି ଦଉଥିମେ, ଆଉ ମୁଇଁ କେନ୍ ଆଡ଼େ ଗୁଟେ ଯାଉଛେଁ କହିକିରା। ତ ଏଟା ମୁଇଁ ନି ବତାନ୍ କେନ୍ ଆଡ଼େ ଯେ, ଆପଣମାନେ ଜାନମେ, ପଛେ ପହଞ୍ଚିଲା ପରେ ଜାନମେ ଯେ ମୁଇଁ କେନ୍କେ ଯାଉଛେଁ କହିକିରା। ଆଉ ଏଟା ମୁଇଁ କାଲ୍ ରାତି 10:30ରେ ମୁଇଁ ଆସିଛେଁ ନବରଙ୍ଗପୁରନୁ ଏନେ କୋରାପୁଟକେ, ଯେନେ କି ମୋର୍ ପୋଷ୍ଟିଂ ଅଛେ ଆଉ ହେନେ ମୁଇଁ କରୁଛେଁ ଜବ୍। ତ ଏଟା ପଲେଇ ଆସଲି ରାତିରେ, ଆଉ ଏଟା ସକାଳୁ ଉଠିକିରା ଏଖେନ୍ ଖାଇ ପିଇକିରା ଏଖେନ୍ ହେଇଯାଇଛେ, 2 ବାଜି ଯାଇଛେ, ଖାଇ ପିଇକି ହେଇଯାଇଛେ ରେଡି। ଆଉ ଏଟା ଏଖେନ୍ ମୋର୍ କରବାର୍ ଅଛେ ପ୍ୟାକିଂ। ତାର୍ ପହଲା ଯିବି ମୁଇଁ ଉପରେ, ଲୁଗା ଅଛେ, କପଡ଼ା ଧୁଆ ହେଇଛେ କୃଷ୍ଣଜୀଙ୍କର, ଆଉ ସେଟାକେ ଆନି ଆସବି, ତାରପରେ ଆପଣଙ୍କର ସାଙ୍ଗେ କଥା ଲାଗୁଛେ। ଫିର୍ ଲୁଗା ଲୁଗା ଆନି ସାରଲା ପରେ ଏଖେନ୍ ଆପଣମାନଙ୍କର ସଙ୍ଗେ ଫିର୍ ପହଞ୍ଚି, ମୁଇଁ କାଁ କହିବି, କଥା ଲାଗି ଯେ ଆସିଗଲି। ଆଉ ମୋର୍ ସାମାନ ପ୍ୟାକିଂ କରବାର ଅଛେ ହେଲା। ଆଉ ଆପଣମାନକେ ଦେଖାବି, ଏତେ ସାରା ମୋର୍ ମାନେ କି ନା ଲୁଗାପଟା ଅଛେ, ତାକେ ଗୁଟେ ଜାଗାରେ ନା ରଖବାର ଅଛେ। ତ କେନ୍ତା କରବି, କିଛି ବୁଝି ନି ପାରବାର, ରହ, ଆପଣମାନକେ ଦେଖାବି। ଆଉ ଟିକେ ମାନେ କି ନା ମଇଲା ଅଛେ, ତାକେ ଟିକେ, ମଇଲା କହିଲେ ସବୁ ସାମାନ ଇଆଡ଼େ ସିଆଡ଼େ, ମୁଇଁ କାଲ୍ ଆସିଛେ ନା, ସବୁ ଲୁଗାପଟା ଇଆଡ଼େ ସିଆଡ଼େ ଫିଙ୍ଗା କରିଦେଇଛେ, ଫିଙ୍ଗା ଫିଙ୍ଗି କରିଦେଇଛେ, ତ ସେଟା ଟିକେ ଆଡ଼ଜଷ୍ଟ କରମି, ରହନ୍। ଏସବୁ ଏନେ ଅଛେ, ଆଉ ବି ଅଧା ଅଛେ, ଆଲମାରିରେ ଅଛେ, ତ ଯାହା ବହରାବି ବ୍ୟାଗ୍ ଗୁଟେ, ଏଟା ସବୁ ଦେଖେଇ ଦଉଛେଁ। ଏତ୍କି, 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 ଏସବୁ ଆଉ ଦୁଇ ଚାରଟା ଅଛେ, ନିହା ବାହାର କରେନ୍, କୃଷ୍ଣଜୀ ଆଇଲେ ବାହାର କରିଦେମେ। ଆଉ ଏ ବ୍ୟାଗ୍ରେ, ଗୁଟେ ବ୍ୟାଗ୍ରେ ଯେନ୍ଟା କି ପ୍ୟାକ୍ କରବାର ଅଛେ, ପୁରା କେଚି କେଚି କିରା ସବୁ ନୂଆ ଡ୍ରେସ୍, ସବୁ ନୂଆ ଡ୍ରେସ୍ ଆଏ। ଆଉ ଏଟା ପରେ ବତାବି କାହାକେ କାଣା ଦିଆଯିବା, କାଣା ଆଉ କାଣା ଯେ ନଉଛେନ୍, ଏଟା ପରେ ଆପଣମାନକେ ବତାବି। ଆଉ ଖାଲି ଏତ୍କି ଜାନି ଦିଅନ୍, ସବୁ ନୂଆଟା ସେନେ ସବୁ ପ୍ୟାକିଂ ହେବା ଯେନ୍ଟା କି, ତାରପରେ ମୁଇଁ ଆଉ ଏଟା ମୁଇଁ ପ୍ୟାକିଂ କରସି, ତାରପରେ ଆପଣଙ୍କର ସାଙ୍ଗେ କଥା ଲାଗବି। ଆଉ ଆଏଜ୍ ମୋ ଟ୍ରେନ୍ ଅଛେ 5ଟାରେ, ଆଉ ତାପରେ ଯିମା, ଆଉ ଟ୍ରେନ୍ ଜର୍ଣ୍ଣି ବି ସେୟାର କରବି କେନ୍ତା କାଣା। ଆଉ ମୁଇଁ ଏକଲା ଯାଉଛେନ୍ ହେଲା, ଏକଲା ଯାଉଛେନ୍, କେନ୍ତା କାଣା ଆପଣମାନକେ ଦେଖାବି। ହଉ। ଏଟା ଦେଖି ପାରୁଥିମେ, ଏତେ ସାରା ଡ୍ରେସ୍ ଅଛେ ସବୁ, ଯେନ୍ଟା କି ଗୁଟେ ବ୍ୟାଗ୍ରେ ମତେ ଆଡ଼ଜଷ୍ଟ କରାବାର ଅଛେ, କାରଣ ଆଉ କେତେଟା ବ୍ୟାଗ୍ ନେବି, ଏକଲା ଯାଉଛେ ନା, ସେଥିର୍ ଲାଗି। ତ ଏଟା କୃଷ୍ଣଜୀ ଏଟା ପ୍ୟାକିଂ କର୍ମା କହିକି ବସିଛନ୍। ତ ଏଟା ସରାଲେନ୍, ଫାଇନାଲି ତାଙ୍କେ ପ୍ୟାକିଂ ସରାଲେନ୍, ଆଉ ଏଟା ବନ୍ଦ କରିକି ରଖିଦେଲେନ୍। ଆଉ ମତେ ଏଟା କହୁଛନ୍ କିଛି କେବେ ତାଙ୍କେ ସବୁବେଲେ ପ୍ୟାକିଂ କରସନ୍, ମୁଇଁ ଟିକେ କରି ନି ଜାନସନ୍ ନା ପୁରା। ଏତେ ସାରା ସାମାନକେ ଗୁଟେ ବ୍ୟାଗ୍ରେ ତାଙ୍କେ ରଖିଦେଲେନ୍, ମୁଇଁ ହେଲେ ରଖି ନି ପାରିଥିତି ନ, ସେଥିରେ ତାଙ୍କେ ଜାନିକିରା ରଖିଦେଲେ। ଆଉ ଏଟା ସନ୍ଧ୍ୟାରେ ତ ଟ୍ରେନ୍ ଅଛେ, ମତେ ନେଇ ଛାଡ଼ମେ। ଆଉ ଏଟା ଆପଣମାନକେ ମୁଇଁ ପରେ ରେଡି ହେଇକି କଥା ଲାଗବି କହୁଛେଁ, ଓକେ। ଏଟା ମୁଇଁ ରେଡି ରୁଡା ହେଇକି ବାହାରି ଗଲି, ଦେଖି ପାରୁଛନ୍ ଏଟା ଘର ଯିବାର ଲାଗି କେତେ ଏକ୍ସାଇଟେଡ୍ ଅଛେନ୍। ବହୁତ ଦିନ ବାଦ ଏଟା ଜବ୍ କରଲା ପରେ ଏଟା ଫାର୍ଷ୍ଟ ଟାଇମ୍ ମୁଇଁ ଏଟା ଘର ଯାଉଛେନ୍, ବହୁତ ଏକ୍ସାଇଟେଡ୍ ଅଛେନ୍, ଇମୋସନାଲ୍ ବି ଅଛେନ୍। ତ ଏଟା ମୁଇଁ କବାଟ କରିଦେସିନ୍ ବନ୍ଦ। ଆଉ ଏଟା ଏଖିନ୍ ଆମେ ବାହାରି ଗଲୁ ଯିବାର ଲାଗି। ମୁଇଁ ବାହାରସିନ୍, ମୁଇଁ ଭିଡିଓ କରି କରି ବାହାରୁଛେନ୍। ମା ବାପାଙ୍କ ସଙ୍ଗେ ତ ସମସ୍ତଙ୍କୁ ଦେଖାଇଦେଲି, ଏଟା ବାହାରୁଛେନ୍। ଆଉ ଠିକ୍ ଏଟା ବାହାରୁଥିଲୁ କି ନି, ନୂଆ ଆଇଲେନ୍ ସେ କାର୍ଡ ଦେବାର ଲାଗି, ବାହାଘର ଲାଗି। ସୋ ଏଟା ତାଙ୍କ ହେନ ଜୁହାର ଜୁହାର କରିଦେଲି, ଆଉ ଏଟା ବାହାରି ପଡ଼ଲୁ। ଆମର ଟ୍ରେନ୍ ଟାଇମ୍ ହଉଥିଲା ନା, ସେଥିଲାଗି। ତ ମା ପାନି ପିନା ଚାହା ଚୁ ଦେମେ। ଆଉ ଏଟା ବାହାରି ଗଲୁ, ଦେଖିପାରୁଥିମେ ବ୍ୟାଗ୍ ଦୁଇଟା ହେଲା, ଆଉ ଗୋଟେ ଖାଇବାର ବ୍ୟାଗ୍ଟା ହାତରେ ଧରିଛେନ୍, ଆଉ ଗୋଟେ ମୋର୍ ଭ୍ୟାନିଟି ବ୍ୟାଗ୍ ଗୁଟେ ଅଛେ, ଆଉ ଏଟା ଯେନ୍ଟା କି ସ୍ଲିଙ୍ଗ୍ ବ୍ୟାଗ୍, ଏଟା କାନ୍ଧରେ ଲଗେଇ ଦେଇଛେନ୍। ଆଉ ଏଟା ମୁଇଁ ବାହାରି ଗଲୁନ, ଆଉ ମୋର୍ ଘରକେ ବାଏ କହୁଛେନ୍, ବାଏ ବାଏ। ଏଟା ମୁଇଁ ବାହାରେ ଆସଲି, ଯେତେବେଳେ ମୁହଁରେ ହାତ ହୁତା ଧୋଇକରି ଆସିଥିଲି ବୋଇଲେ ଏଟା ମୁଇଁ ଟିକେ ବାହାରେ, ଏଟା ଅଛନ୍, ସମସ୍ତେ ତଲେ ବସିଛନ୍, ତ ଲୋକ୍ ଥିଲେ କହିକିରି ମୁଇଁ ଟିକେ ଦୂରୁ ସେ ଜୁମ୍ କରିକିରି ଏଟା ଭିଡିଓ ବନାଇ ଦେସିନ୍ କହେଲି। ଆର୍ ଭିଡିଓ ବନଉଛେଁ, ଦେଖି ପାରୁଥିବେ କେତେ ସୁନ୍ଦର ଲାଗୁଛେ ପାହାଡ଼ ପର୍ବତ। ଏଖେନ୍ ଏଟା ରାତି ହେଇଗଲା, ଡିନର ଟାଇମ୍ ହେଇଗଲା। ମୁଇଁ ମୋର୍ ଉପରେ ଥିଲା ତ ମୁଇଁ ଉପରେ ଆସିଗଲି। ଆଉ ଏଟା ମୁଇଁ ଖାଇସାରଲି, ତାର୍ ଭିଡିଓ ବନଉଛେଁ, ମୁଇଁ ଭୁଲି ଯାଇଥିଲି ଭିଡିଓ ବନାବାର ଥିଲା କହିକିରି। ଏଟା ମୁଇଁ ସେ ରୁଟି ଆଉ କାଣା ଭଜା ଥିଲା ଏଟା ଖାଇଦେଲି। ଆଉ ଏଟା ଛେନାପୋଡ଼ ଅଛେ, ଏଟା ମୁଇଁ ଖାଇ ଦଉଛେଁ ଲାଷ୍ଟରେ। ଆଉ ଏଟା ମୁଇଁ ଏଟା ଖାଇ ଖୁଆକରି ଫିନିଶ୍ କରବି, ତାପରେ ମୁଇଁ ଶୁଇବି, କାଜେ ଲେଟ୍ ହେଇଯିବା, ନିହେଲେ ଆଖି ପେନ୍ ହଉଛେ। ତ ଏଟା ଫୋନ୍ ଦେଖି ଦେଖି, ଆଉ ଦେଖିପାରୁଥିବେ ସମସ୍ତେ ଖାଇଛନ୍ କି ଶୁଇଛନ୍ କି କାଣା କରୁଛନ୍। ଆଉ ମୁଇଁ ମୋରଟା ଜଲ୍ଦି ସରେଇ ଦେସିନ୍, ଆଉ ଏଟା ମୁଇଁ ଶୁଇବି ଏଖେନ୍। ଆଉ ଆପଣମାନକେ କରିଦେବି ଗୁଡ୍ ନାଇଟ୍। ଆଉ ଏନ୍ତା ମୋର୍ ଜର୍ଣ୍ଣି ତ ନିହା ଖତମ୍ ହୁଏ, ଏଟା ଷ୍ଟାର୍ଟ ହେଇଛେ ଏଖେନ୍। ଆଉ ସକାଳୁ ସକାଳୁ ଉଠବାରେ, 5:30ରେ ଉଠବାର ଅଛେ। ଆଉ ଏଟା ଜଣେ ଆଉ ଜଣେ ସିଆଡ଼େ ଖାଉଛନ୍, ଦେଖି ପାରୁଥିମେ ସମସ୍ତେ। ଆଉ ଆପଣମାନେ ଟ୍ରେନ୍‌ରେ ଏକଲା କେବେ ସଫର କରିଛନ୍ କି ନି, କମେଣ୍ଟ କରମେ। ମୁଇଁ ତ ପ୍ରାୟ ଏକଲା ହିଁ କରସିଁ। କୃଷ୍ଣ ଜି ଆଣବାର୍ ଲାଗି ଆଏସନ୍, ମତେ ଛାଡ଼ି ଦେସନ୍, ମୁଇଁ ଯାଇ ବି ପାରସିଁ ସେଥିଲାଗି। ତ ନେକ୍ସଟ ଡେର ଏଟା ସକାଳ, ଯେନ୍ଟା କି ଟ୍ରେନ୍ 1 ଘଣ୍ଟା, 1 ଘଣ୍ଟା ନି, ଅଧା ଘଣ୍ଟା କେତେ ଲେଟ୍ ଥିଲା। 6ଟା, 5:30ରେ ଥିଲା କେନ୍ତା ହେଲେ 6:30, 6:10 ଆଡ଼େ ପହଞ୍ଚିଲା। ତ ଏଟା ମୁଇଁ ମୋର୍ ଷ୍ଟେସନ୍ ଆସିଗଲାନ, ତ ସେଥିଲାଗି ମୁଇଁ ସାମାନ ସୁମାନ ଧରିକିରି ତଲେ, ଉପରେ ଶୋଇଥିଲି, ଏଟା ଓହ୍ଲେଇ ଗଲି। ଲୋକମାନେ ଦେଖ ଶୋଇଛନ୍ ସମସ୍ତେ। ରାଉରକେଲା ଲାଷ୍ଟ ଷ୍ଟପେଜ୍ ଆଏ, ତ ରାଜଗାଙ୍ଗପୁର ମୋ ଷ୍ଟପେଜରେ ଏଟା ଓହ୍ଲେଇ ଗଲି। ଆଉ ଏଟା ଫାଇନାଲି ଘର୍ ଆସିଗଲି। ଏଟା ପଶି ସାରଲି, ତାପରେ ଏଟା ଆଉଥରେ ବାହାରିକିରି ଭିଡିଓ କଲି। କାଜେ ଭୁଲି ଯାଇସି ଭିଡିଓ କରୁଛେଁ କହିକିରା, 3 ମାସ ହେଲାନ ଭିଡିଓ ନି କରି ନା, ତ ସେଥିର୍ଲାଗି। ଆଉ ଏଟା ବାବା, ମା ସିଆଡ଼େ ଅଛନ୍, ସଫା କରୁଛନ୍, ଦେଖି ପାରୁଥିମେ ସିଆଡ଼େ। ଆଉ ଏଟା ମୁଇଁ ମୋର୍ ଘରେ ଏଣ୍ଟ୍ରି କଲି, ଆଗରୁ କରିଥିଲି, ଏଖେନ୍ ଆଉଥରେ କରୁଛେଁ। ଆଉ ଦେଖିପାରୁଥିମେ ସବୁ ଖାଲି ଖାଲି, କେହି ନି ନାହାନ୍। ଆଉ ଏଟା ଘରଟା ଝାଡ଼ୁ ପୁଛା ହେଇଛେ, ଇଆଡ଼େ ପାଏନ୍ ପାଏନ୍ ଅଛେ। ଦେଖି ଦଉଛେଁ ଟିକେ ଘର୍ କାଣା ତାର ଏଟା ଦେଖିପାରୁଥିମେ। ତାପରେ ଏଟା ମୁଇଁ ବାହାରି ଗଲି ଆପଣମାନକେ କଥା ହେବାର୍ ଲାଗି। ପହଞ୍ଚି ଗଲି ଘର୍। ଆଉ ପିନ୍ଧେ ବି ନି ହେଇ, ମୁଇଁ କମ୍ ନି ଧରିଥିଲି, ତ ସେନ୍ତା ହିଁ ଅଛେଁ। ପଛେ ଏଖେନ୍ ମୁହଁ ମୁହାଁ ବ୍ରଶ୍ କରବି ଆଉ ଗାଧବି। ହ୍ୟାଲୋ ଫ୍ରେଣ୍ଡ, ଏଟା ତାର୍ ଆର ଦିନ ଆଏ, ଆଉ ଏଟା ମୁଇଁ ସେନ୍କେ ମୋର୍ ଦିଦିମାନେ ଆସିଛନ୍ କୁନୁଆ, କୁନୁଆ କହେଲେ ମୁଇଁ ଆସିଲି ବୋଲେ ମୋର୍ ଦିଦିମାନେ ଏଟା ଆସିଛନ୍। ଆଉ ଏଟା ଜାନିପାରମେ ପଛେ ଭିଡିଓ ଦେଖି ଦେଖି କାଏ ଯେ ଏଟା ମୁଇଁ ଆସିଛେନ୍, କାଣା ଯେ କାଣା ହେବା, ସୋ ପରେ ବତାବି। ଆଉ ଏଟା ଦେଖି ପାରୁଛନ୍ ମୋର୍ ଦିଦି ଆସିଛନ୍, ଆଉ ଏଟା ତାଙ୍କେ, ପିହୁକେ ମୋର୍ ଭାଞ୍ଜିକେ ଦେଇ ଦେଇଛେ ଭିଡିଓ କରବାର୍ ଲାଗି, ତାଙ୍କେ ଭିଡିଓ କରି ଆସିଲେ। ଆଉ ଏଟା ହାଇ କରୁଛେ। ଚଲୋ ଲସ୍ସି ପିଏंगे। चलो लस्सी। आज हम लोग लस्सी पियेंगे, फ्रिज में है। हाँ, फ्रिज में है, लस्सी पियेंगे। चलो निकालो। अरे, कितना ठंडा है। हाँ, फ्रिज से लस्सी निकाले। हाँ। देखिए लस्सी। ହଁ, ବାବା ଆଣିକି ରଖିଛନ୍ ଲସ୍ସି। ଏଖେନ୍ ପିମୁ ଆମେ ଲସ୍ସି। ଆଉ ଭଲ ଭଲ ଥଣ୍ଡା ଥଣ୍ଡା। ଏବେ ଆମେ ଗ୍ଲାସ ବାହାର କରିକି ପିମା। ଲସ୍ସି। ଏଟା ମୋର୍ ଜବ୍‌ର ଫାର୍ଷ୍ଟ ସାଲାରୀ ହାଏ, ତ ସେଥିରେ ସମସ୍ତଙ୍କ ଲାଗି ମୁଇଁ ଡ୍ରେସ୍ କିନିଛେନ୍ ବହୁତ ଖୁସିରେ। ଅଧା ଲୋକ ମଗେଇଲେ କି ନି ହେ, ନେକ୍ସଟ ଟାଇମ୍ ଆସିଲେ ଆନି ଆସିବି। ବାକି ଏଇଟା ଯେତେ ଜଣ ଲାଗି ଆନିଛେନ୍ ଦେଖେଇ ଦଉଛେନ୍ ଆପଣମାନକେ। ବହୁତ ବହୁତ ଗଲେ ବହୁତ ଖୁସିରୁ ସମସ୍ତଙ୍କ ଲାଗି ଆନିଛେନ୍ ମୋର୍ ଫାର୍ଷ୍ଟ ସାଲାରୀ। ଆଉ ଏଟା ମା ବାବା କେନ୍ତା କରମେ, କେନ୍ତା ରିଆକ୍ସନ୍ ତାଙ୍କର ଦେଖମା। ଆଉ ଆଗରୁ ବତେଇଥିଲି, ବାକି ହେଲେ ବି ଚାଲ ଦେଖାବି ଆପଣମାନକେ କାଣା କାଣା ସମସ୍ତଙ୍କ ଲାଗି ଆନିଛେନ୍ ଯେ ଆପଣମାନକେ ବି ହୋପ୍ କରୁଥିବି ଭଲ ଲାଗବା। ଓକେ। ଏନେ ସବୁ ନୂଆ ଡ୍ରେସ୍ ଅଛେ। ଏଖେନ୍ ଏଟା ମୋର୍ ସେ ଟ୍ରଲି ବ୍ୟାଗଟା ଖୁଲଲି, ଆଉ ଏଟା ସମସ୍ତେ ଏକ୍ସାଇଟେଡ୍ ହେଇଯାଉଛନ୍ ଦେଖିକା ଯେ କାଣା କାଣା ଅଛେ ନି ଅଛେ। ଫାର୍ଷ୍ଟ ତ ଆମର୍ ସୋନା ବେଶୀ ଏକ୍ସାଇଟେଡ୍, ଦେଖି ପାରୁଛନ୍ ତାର୍ ଡ୍ରେସ୍ କେ ଏଟା କେନ୍ତା ପିନ୍ଧବି କାଣା ଦେଖୁଛେ। ଆଉ ମା ଦେଖନ୍, ଆରେ ପିହୁ, ମୋ ଦିଦିଙ୍କ ଝିଅ, ଏଟା ମୋ ଦିଦି, ମୋର୍ ବାବା, ସମସ୍ତେ ଅଛୁ। ଆଉ ପଛାଡ଼ି ଆମର ବୁଢ଼ା ଦା ବସିଛନ୍, ବାକି ତାଙ୍କେ ଇଆଡ଼େ ଶୋଇଛନ୍ ବୋଲେ ନି ଦେଖାବାର୍। ଆଉ ଏଟା ଦେଖିପାରୁଛନ୍ ସମସ୍ତଙ୍କେ, ଏଟା ହେଲା ମୋର୍ ଦିଦିଙ୍କର ଡ୍ରେସ୍। ମୋର୍ ଦିଦିଙ୍କର ଡ୍ରେସ୍ ତିନିଟା। ଆଉ ମୁଇଁ କହିଦଉଛେନ୍, ଆମର୍ ବହୁତ ବଡ଼୍ ଫ୍ୟାମିଲି ଅଛନ୍, ବାକି ମୁଇଁ ତ କାହାରିକେ ଏତେ ବେଶୀ ମାନେ ଟାଇମିଂ ବି ନି ହେଲା। ଆଉ ଥର ନେକ୍ସଟ ଟାଇମ୍ ଆଇବେ ଆଉ ଅଧା ମନକେ ନେଇକିନା ଆଇବି। ଏଖେନ୍ ଖାଲି ଫିଲହାଲ ମା, ବାବା, ମୋର୍ ବଡ଼ ମା, ମୋର୍ ମାଙ୍କର ମା, ମୋର୍ ମାଙ୍କର ଦିଦି, ମୋର୍ ବାପାଙ୍କର ବାପା, ଆଉ ଆମର୍ ଦୁଇଟା ଛୁଆ ମାନଙ୍କର ଲାଗି ଆଉ ମୋର୍ ଦିଦିଙ୍କର ଲାଗି ଖାଲି ଆନଲି। ଆଉ ଆମର୍ ପିହୁର ତ ଖାଲି ଘରର୍ ପିନ୍ଧା ତିନିଟା ଡ୍ରେସ୍ ହେଇଗଲା, ତାର୍ ଲାଗି ଦୁଇଟା ଜିନ୍ସ, ଦୁଇ ତିନିଟା ଟପ୍, ଆହୁରି ଫ୍ରକ୍ ଦୁଇଟା। ଛୁଆମାନଙ୍କର, ମତେ ଖାସ୍ କରି ଝିଅ ଛୁଆମାନଙ୍କର ସପିଂ କରି ବହୁତ ଇଚ୍ଛା ଲାଗ୍ସି। ଆଉ ଆମର୍ ସନା ଲାଗି ବି ଦୁଇଟା କରିଥିଲି ଯେ ତାର୍ ଟାଇଟ୍ ହେଇଗଲା, ଗୁଟେ ରିଟର୍ନ କରିଦେଲୁ। ଆଉ ତାର୍ ଲାଗି ଗୁଟେ ଡ୍ରେସ୍ ଆଉ ଗୁଟେ ବ୍ୟାଗ୍ ଆନି ଆସିଲୁ। ଆଉ ଏଟା ଦେଖଉଛନ୍ ଯେ ଏଟା ଆମର୍ ଦାଦାଙ୍କର ଲାଗି ଆଏ, ବୁଢ଼ା ଦାଦାଙ୍କର ଲାଗି ଆଏ। ଦେଖିପାରୁଥିମେ, ଏଟା ତାଙ୍କର୍ ଲାଗି, ଏଟା ବୁଢ଼ା ଦାଦାଙ୍କର ଲାଗି, ମୋର୍ ବାବାଙ୍କର ବାବାଙ୍କର ଲାଗି, ଆଉ ଏଟା ବାବାଙ୍କର ଲାଗି। ନେତା, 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 ନେତା। କାଏଲ୍ ବି ଯିବା, କାଏଲ୍ ଯାଉଥିଲା, ମୁଇଁ ହ୍ୱାଇଟ୍‌ଟା ଆନବି କହୁଥିବା। ହ୍ୱାଇଟ୍‌ଟା ଅଛି, ଏଇଟା ପିନ୍ଧୁଛୁ, ଫିର୍ ହ୍ୱାଇଟ୍ ଆନବୁ। ଆଉ ଗୋଟେ ବାବା ଲାଗି, ଆଉ ଗୋଟେ। ଏଟା କିନିଥିଲି, ବାବା କହିଲେ ହ୍ୱାଇଟ୍ କହିଲେ ତ ସେଥିଲାଗି ତାଙ୍କର ମନ ରଖିଲେ ଆଉ ଗୋଟେ ହ୍ୱାଇଟ୍। ଆଉ ହ୍ୱାଇଟ୍ ଏଟା ଆମେ କିନିଥିଲି। ହଁ ଯେ, ହେ ନାଇଟି ଗୁଟେ ବସିଛେ ଯେ, ନାଇଟି ବାଲି ହେଟାକେ। ତାଙ୍କର ଶାଢ଼ୀ ନା, ଏତର ଶାଢ଼ୀ। ବାବାକୁ ଦେବୁ। ଆଉ ଗୋଟେ ଏଟା ଜ୍ୟାକେଟ୍। ଦେଖିଦେ ବାବା, ଏଦି ଦେଖିଦେ, ମିଲଲା ଯେ। ଖୁସି। କହ କି ଏନ୍ଦେର କେ ତେଙ୍ଗା କାଟେ, ବାନେ ଲଗାଲି। ବହୁତ ବଢ଼ିଆ ଲାଗୁଛି। କିସାନ, କିସାନ ମା ତେଙ୍ଗା। ବହୁତ ସୁନ୍ଦର ଲାଗୁଛେ। ହଁ, ହଁ। ଗରମ ହେଲାନି ଜ୍ୟାକେଟ୍ ବସିଛି। ଗରମ ହେଲାନି ଜ୍ୟାକେଟ୍। ଏଇଟା ଦେଖୁন, ବହୁତ ସୁନ୍ଦର ଲାଗଲା ତ ଜ୍ୟାକେଟଟା। ଅଫର ପକାତି। ଏଇଟା ଆଣି ଆଣି। ହଁ, ଏ କ୍ୱାଲିଟି ଛୁଇଁକି ଦେ, ପାଇବୁ ହେଲେ କେମିତି? ୱାଓ। ଏଇଟା ହଉ। ହଁ, ସୁନ୍ଦର ଲାଗିବ, ରିଟର୍ନ ତାର ଅଲିଭ ଗ୍ରୀନ୍। ଏଇଟା, ଏଗୁলো। ଅଲିଭ ଗ୍ରୀନ୍ ଭଲ ଲାଗ୍ସି, ହେ ଗ୍ରୀନ୍, ହେ ଅଲିଭ ଗ୍ରୀନ୍‌ଟା ମସ୍ତ ଲାଗ୍ସି। କ୍ୱାଲିଟି ଦେ। କେମିତି ଲାଗୁଛି? ଭଲ ଲାଗୁଛେ? ଆକୁ କିଛି ଲାଗେ ନା। ଭଲ ଲାଗେ। ଆଉ ଏଟା ଦେଖ। ଏଟା କୃଷ୍ଣଜୀଙ୍କର ନୂଆ ଡ୍ରେସ୍ ଆଏ, ତାଙ୍କର୍ ଲାଗି ଭି ମୋର୍ ଫାର୍ଷ୍ଟ ପେମେଣ୍ଟ କିଛି ନି କିନି ନା, ତ ଏଟା ଏଇ ମୌକାରେ ହିଁ ଏଟା ସମସ୍ତଙ୍କର ଲାଗି କିନିଥିଲୁ, ତାଙ୍କର୍ ଲାଗି ଭି ଏଟା ଆନି ଆସ୍ଲୁ। ଆଉ ଏଟା ସମସ୍ତଙ୍କର ଦେଖଉଛନ୍ ଗୁଟେ ଗୁଟେ, ବାବାଙ୍କର ଦେଖିପାରୁଛନ୍, ହେ ଜ୍ୟାକେଟ୍ ବାବାଙ୍କର ଲାଗି ଭି ଆନିଛୁଁ, ଆଉ ଅଲଗା କଲର୍ କୃଷ୍ଣଜୀଙ୍କର ଲାଗି ଭି ଜ୍ୟାକେଟ୍ ଭି ଅଣା ହେଇଛେ, ବାକି ସେଟା ନି ଆନି, ଘରେ ଅଛେ। ଆଉ ଏ ଡ୍ରେସ୍‌ଟା ମୋର୍ ମାଙ୍କ ଲାଗି ଆନଲୁଁ ଯେ ତାଙ୍କର୍ ଠାନୁ ଫିଟ୍ ନି ହୁଏ ବାଗିର୍ ଲାଗୁଛେ, ତ ପିନ୍ଧି ଦେଖମେ, ନି ହେଲେ ମୁଇଁ ବି ନାଇଁ ଯିବି, ନାଇଟି ବନେଇଦେବି। ସୋ ଏଟା ସମସ୍ତଙ୍କ ଲାଗି ଦେଖିପାରୁଛନ୍। ଆଉ ଏଟା ବାବା ପିନ୍ଧି ପିନ୍ଧିକି ଦେଖୁଛନ୍, ଦେଖୁଛନ୍, କେତେ ଖୁସି ହେଇଯାଉଛନ୍। ମୁଇଁ ଏଟା କେବେଠୁ ଭାବିଥିଲି ମୋର୍ ଫାର୍ଷ୍ଟ ସାଲାରୀରୁ ସମସ୍ତଙ୍କୁ କିଛି ନା କିଛି ଦେବି କହିକିରା। ଆଉ ଏଟା ହେଲା ବି, ଆଉ ଅଧା ମାନକେ ନି ହେଇ, ଏଟା ନେକ୍ସଟ ଟାଇମ୍ ଆଉ ଥରେ ଆସବି ବୋଲେ ନେଇକିରା ଆଇବି। ଏତେ ଟାଇମ୍ ନି ହି ଯେ ସପିଂ କରବ, ଏତେ ସାରା ଦିନେ 2-3 ଦିନ କେତେ ଲାଗଲା। ଫେର୍ ଆମର୍ ଘରର୍ ଲୋକମାନଙ୍କର ଲାଗି ଫେର୍ କିନା ହେଇଛେ, ଏଟା ଭିଡିଓ ବନେଇଛେ ଆଉ ଗୁଟେ ଫୋନ୍‌ରେ, ତ ଏଟା ମୁଇଁ ପରେ ଛାଡ଼ବି। ଆଉ ଏଟା ଏଖେନ୍ ଅଛେ ତ କରିଦଉଛେ। ଏଟା ମୋର୍ ଦିଦି ଲାଗି ଦେଖିପାରୁଛନ୍, ଏଟା ମୋର୍ ଦିଦି, ମୋର୍ ଲାଗି, ଦିଦି ଲାଗି ତିନିଟା ଟପ୍, ତିନିଟା ଟପ୍, ହଁ, ତାଙ୍କର୍ ଲାଗି ତିନିଟା ଟପ୍ ହେଲା। ଆଉ ମୋର୍ ମା ମାନଙ୍କର୍ ଲାଗି ମୁଇଁ ପଛେ ଦେଖା, ମୋର୍ ମାଙ୍କର ତ ସିଲେଇ କରି ଦେଇ ଦେଇଛନ୍, ତାଙ୍କର୍ ଲାଗି ସମ୍ବଲପୁରୀ ଶାଢ଼ୀ, ତାଙ୍କରଟା ବହୁତ ସୁନ୍ଦର ଅଛେ, ମୁଇଁ କେବେ ଆଉ ଦିନେ ଦେଖାବି। ଆଉ ଏଟା ମୋର୍ ବଡ଼ ମାଙ୍କର ଲାଗି, ମାଙ୍କରଟା ଆଉ କେବେ ଦେଖାବି। ଏଟା ମୋର୍ ବଡ଼ ମା, ମାଙ୍କର ଦିଦିଙ୍କର ଲାଗି ଦେଖିପାରୁଛନ୍ ଶାଢ଼ୀ, ସମ୍ବଲପୁରୀ ଶାଢ଼ୀ ମୋର୍ ବଡ଼ ମାଙ୍କର ଲାଗି। କେନ୍ତା ଅଛେ ଯେ କମେଣ୍ଟ କରମେ। ଏଟା ମୋର୍ ମାଙ୍କ ଚଏସ୍, ମୁଇଁ ଯାଇ ନି ପାରଲି, ପଇସା ଦେଇ ଦେଇଥିଲି ମୋର୍ ମା। ସମ୍ବଲପୁରୀ ଶାଢ଼ୀ ଆମର୍ ଆଡ଼େ ନି ମିଲେ ନା କୋରାପୁଟ ଆଡ଼େ। ସୋ ଇଆଡ଼େ ସମ୍ବଲପୁର ଯାଇଥିଲି ବୋଲେ ଆନି ଆସିଛନ୍, ଆନି ଦେଇଛନ୍। ଏଟା ଆମର୍ ମାଙ୍କର ଶାଢ଼ୀଟା ସିଲେଇକି ଦେଇ ଦେଇଛନ୍, ପରେ ଦେଖାବି କେବେ। ଆହୁରି ଏଟା ଆଉ ମୋର୍ ମାଙ୍କର, ମୋର୍ ବାଇ, ଆମେ ତ ବାଇ କହେସୁନ୍, ଆଉ ଆଇ ଭି କହେସନ୍ ଯେ ଆମର୍ ତ କିସାନ୍ ଆମେ ତ ବାଇ କହେସୁନ୍। ଆଉ ଏଟା ବାଇ ଲାଗି ଦେଖନ୍ ଶାଢ଼ୀ କେନ୍ତା ଅଛି କହେମେ। ଏଟା ବେଶୀ ଏଜେଡ୍ ଆଉ ତ ଏଖେନ୍ ଖାଡ଼ା ହେଇକରି ଚାଲିକି ନି ପାରବାର୍ ତ ବସି ବସି ଥିସନ୍ ତ ସେଥିଲାଗି ହେତ୍କି ବି ନି ଆନି, ନର୍ମାଲ୍ ସମ୍ବଲପୁରୀ ଶାଢ଼ୀ ଆନିଛେନ୍, ତାଙ୍କେ ଭଲ୍ ଲାଗ୍ବା, ମାଙ୍କର ଚଏସ୍ ଆଏ ସବୁ। ଆଉ ଦେଖିପାରୁଛନ୍। कैसा लगा बेटा? बहुत अच्छा। आओ, मुझे पिंधी, जाओ। चलो, जाओ, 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 ऊपर वाले जाओ। देखा, देखा, ड्रेस, हाय बोला। वही ना, हाय कर दे। कैसा लगा? କେନ୍ତା ଲାଗଲା ଡ୍ରେସ୍? ହେଁ? ଏ ତ ବ୍ୟାଗ୍ ନି ଆନଲୁ ଯେ? ଏର, ଲୋ। ଏ ବ୍ୟାଗ୍। ଧର ଦେ। ଦେଖ। କେନ୍ତା ଲାଗୁଛେ ପିହୁ? बहुत अच्छा। खड़े हो थोड़ा। कैसा लगा? बहुत अच्छा। और कितना है? और ये सब पहनना है, ओके? ये सब एक ठो। ସବୁ ପିନ୍ଧି ପିନ୍ଧି ସାରିଦେଲାନ, ଦେଖିଲା। ଓଏ, ଓଏ। ଓଏ, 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 ଓଏ। ये वाला। हेलो।